ଜୟ ଜଗନ୍ନାଥ ଫ୍ରେଣ୍ଡ, ମୁଁ ଆପଣମାନଙ୍କୁ ସ୍ୱାଗତ କରୁଛି ଆପଣମାନଙ୍କ ୟୁଟ୍ୟୁବ୍ ଚ୍ୟାନେଲ୍ ଟୁରିଷ୍ଟ ପ୍ଲେସ୍ ଇନ୍ ଓଡ଼ିଶାରେ। ଆଉ ଆଜି ଆମେ ଏଟା ବେଦବ୍ୟାସ ମେଳା ଦେଖି ଯାଇଛୁ। ଆଜି ହଉଛି ମହାଶିବରାତ୍ରି। ଆଉ ଯେନ୍ଠିକି ଆମର ବେଦବ୍ୟାସ ମନ୍ଦିରରେ ବହୁତ ସାରା ମାନେ ଆଜି ଭିଡ଼ ହେସି। ରାତିରେ ବହୁତ ଦୂର ଦୂରାନ୍ତରୁ ଆସନ୍ ଆମର ମାନେ ଜାଗର ଜାଲବା ଲାଗି। ଆଉ ମେଲାରେ କାଁ କାଁ ଜିନିଷ୍ ଆସେ, କାଣା କାଣା ଆସେ, କେତେ ଭିଡ଼ ହେସନ୍, ଆପଣମାନଙ୍କୁ ଆଜି ଦେଖେମୁ। ଆଉ ଆପଣମାନେ ଆସନ୍, ଭିଡ଼ିଓର ଲାଷ୍ଟ ତକ୍ ଦେଖୁନ୍, ଆଉ ଆପଣମାନଙ୍କୁ ଦେଖେମୁ କାଁ କାଁ ମେଲାରେ ଆସେ, କେତେ ଭିଡ଼ ହେସି, ଆମର ଏନେ ଜାଗର କେତେ ଜାଲବା ଲାଗି କେତେ ଭକ୍ତ ଆସନ୍, ଆପଣମାନେ ବି ଦେଖବେ, ଆଉ ଆମେ ବି ଦେଖମୁ। ଆଉ ଭଗବାନଙ୍କର ମାନେ ଜାଗର ଯାତ୍ରାରେ ଆମେ ବି ସାମିଲ ହେମୁ, ଆପଣମାନେ ବି ଆସନ୍, ଦେଖମା, ଯାତ୍ରା ବି ଦେଖମା, ମେଲା ଦେଖମା, ଆଉ ଜାଗର ବି ଜାଲମା ଭଗବାନଙ୍କର ଭକ୍ତିରେ। ଫାଇନାଲି ଏଟା ଆମେ ବେଦବ୍ୟାସ ଯାଉଛୁଁ, ବେଦବ୍ୟାସ ମନ୍ଦିର। ଆଏଜ୍ ମହାଶିବରାତ୍ରି, ଆଉ ଆଏଜ୍ ଶିବରାତ୍ରି ମେଲା ପଡ଼ିଛେ, ଦେଖମୁ ଜାଗର ଯାତ୍ରା ହେ, ଆଉ ବହୁତ ମଜା ଲାଗ୍ବା। ଯାଉଛୁଁ ଭାବିକିରି ଦେଖବା କି ଏଖେନ୍। ଆଉ ଆସନ୍ ଦେଖମା, ଏଟା ହଉଛେ ବେଦବ୍ୟାସ, ପହଞ୍ଚା ପହଞ୍ଚି ହେଲୁନ ଆମେ। ଦେଖିପାରୁଛ ଯିବା ରାସ୍ତାରେ କେତେ ଭିଡ଼ ଅଛି, ଆଏଜ୍ ପୁରା ବହୁତ ସାରା ଭିଡ଼। ବେଦବ୍ୟାସ ମେଲା ଲାଗି ଆଏଜ୍ ମହାଶିବରାତ୍ରି ବହୁତ ଭିଡ଼, ପୁରା ରାସ୍ତା ପୁରା ଭିଡ଼ ପୁରା ବହୁତ। ଏଖେନ୍ ଟିକେ କମ୍, ଆଉ ଟିକେ ହେଲେ ପୁରା ମାନେ ଟ୍ରାଫିକ ଏତେ ଜାମ୍ ହେବା ଯେ ମାନେ ଟିକେ ବି ଆଉ ଖସରି ନି ହୁଏ, ଏତେ ଭିଡ଼ ହେସି ଯେ। ବେଦବ୍ୟାସ ଓଭର ବ୍ରିଜ ହଉଛେ ଏଇଟା। ଏଠୁ ରାଉରକେଲା ଆଡୁ ଆସିଲେ ରାଇଟ୍ ଟର୍ନ ନେବାକେ ପଡବା। ରାଇଟ୍ ଟର୍ନ ନେଇକିରି ସିଧା ମନ୍ଦିର ଗେଟ୍, ବେଦବ୍ୟାସ ମନ୍ଦିର ଗେଟ୍ ଦେଖୁଥିବେ। ଏଟା ଆମେ ବେଦବ୍ୟାସ ମନ୍ଦିର ରୋଡ ଏଟା ଢୁକଲୁ ଭିତରକେ। ଆଉ ଦେଖୁନ୍ ଗାଇଜ୍, ଏଖେନ୍ ତ 4:30 ହଉଛେ, 4:30 ଆଡେ। ଦେଖୁନ୍ ଯେତ୍କି ଭିଡ଼ ଅଛେ। ଆଉ ସନ୍ଧ୍ୟା ହେଲେ ପ୍ରବଳ ଭିଡ଼ ଏଠି, ମାନେ ଗାଡ଼ି ନେବାରଟା ମୁସ୍କିଲ ହେଇଯିବା। ଦେଖୁନ୍, ଆଗକେ ବହୁତ ସାରା ଲୋକ ଯାଉଛନ୍ ଏଖେନ୍, ଆପଣମାନଙ୍କୁ ଦେଖାମୁ, ଏଟା ମନ୍ଦିର ଯାଉଛୁ ଆମେ। କେତେ ଭିଡ଼ ହେସି ଯେ ଏଠେ। ଆଜି ମହାଶିବରାତ୍ରି ଲାଗି ବହୁତ ସାରା ଭକ୍ତ ଏନକେ ବହୁତ ଦୂର ଦୂରାନ୍ତରୁ ଆସନ୍ ଜାଗର ଜାଲବା ଲାଗି, ବହୁତ ଉପାସ କରିଥିସନ୍। ଦେଖବେ ରାସ୍ତାରେ କେତେ ଯାଉଛନ୍, ଏଟା ଆମର ବହୁତ ଭକ୍ତ ମାନେ ଯାଉଛନ୍ ଏଖେନ୍। ଦେଖୁନ୍, ବେଦବ୍ୟାସର ମନ୍ଦିର ଗେଟ୍ଟା ଦିଶୁଛେ, କେତେ ଭିଡ଼ ଜଣା ପଡୁଛେ। ଦେଖୁନ୍, ପାଖେ ତ ଯିଏ ପହଞ୍ଚେ, ଦେଖୁନ୍, ପୁରା ଭିଡ଼ ଜଣା ପଡଲାନ। ଆଉ ଗେଟ୍ଟା ଦେଖୁନ୍, ଦେଖୁନ୍ ଭିଡ଼ ଅଛେ, ମାନେ ଏଖେନ୍ ଟୁ ଏତେ ଭିଡ଼ ହେଲାନ, ମାନେ ରାତିରେ କେତେ ଭିଡ଼ ହେବା ଭାବୁଥିବେ, ଦେଖିଲେ ଜାନି ପାରୁଥିବେ। ପାର୍କିଂ ହେଇଛେ ଏତେ ଗାଡ଼ି ସାରା ଏଠିକା। ଦେଖୁନ୍ ପାର୍କିଂ ଏରିଆଟା ଏଟାକ। ଏଟା ଖାଲି ମାନେ ଫୋର୍ ହ୍ୱିଲର ପାର୍କିଂର ଇଆଡ଼େ, ଆଉ ଆମର ରାଇଟ୍ ସାଇଡ୍ ରେ ବାଇକ୍ ପାର୍କିଂର ଅଛେ। ଗେଟ୍ଟା ଦେଖୁନ୍ ଦିଶୁଛେ, ଏତେ ଭିଡ଼ ଅଛେ ଦେଖୁନ୍। ଫାଇନାଲି ଆମର ଗାଡ଼ି ଏଠି ପାର୍କିଂ ହେଇଗଲା। ଦେଖୁଛନ୍ କେତେ ଭିଡ଼ ଅଛେ ଗାଡ଼ି, ମାନେ ବହୁତ ସାରା ଭିଡ଼ ଅଛେ, ମାନେ ପାର୍କିଂ କେତେ ହେଇଛେ ଗାଡ଼ି ଯେ ଆମର ଗାଡ଼ି ପାର୍କିଂ ହେଇଗଲା। ଏଖେନ୍ ଆମେ ଏଠୁ ଗେଟ୍ଟା ଦେଖୁନ୍, ମେନ୍ ଗେଟ୍ଟା, ଗେଟ୍ ଭିତରକେ ଯିମା ଏଖେନ୍। ଆଜି ମହାଶିବରାତ୍ରି, କେତେ ଭିଡ଼ ଦେଖୁନ୍ ଆପଣମାନେ। ଏବେ ତ ସନ୍ଧ୍ୟା ନି ହୁଏ, ଆଉ ଏବେଠୁ ଏତେ ଭିଡ଼ ହେଲାନ, ଆଉ ସନ୍ଧ୍ୟା ହେଲେ ବହୁତ ସାରା ଭିଡ଼ ହେସି, ଦେଖିବେ ଆପଣମାନେ। ଯାକି ଆସିଲେ ଛୁଆ ଯଦି ନେଇକି ଯାଉଛନ୍ତି, ପଇସା ପତ୍ର ଧରିକି ଆଇଥିବ, ନିଜେ ପୁତଲି ଦେଖିବେ, ଖେଳନା ସବୁ ଦେଖିଲେ କିନି କହିବେ, କାନ୍ଦି ଲାଗିବେ। ବହୁତ ସାରା ଖେଳନା ହେଇଛେ, ଦେଖୁଥିବେ। ଗେଟ୍ଟା ଦେଖୁନ୍, ମେନ୍ ଗେଟ୍ଟା ଏଇଟା। ମିଠା ଦୋକାନ ପଟେ ଯିମା ଯଦି ହେଲେ, ଇଆଡ଼େ ଆମର ମେଲା ପଡ଼ିଛେ ଦେଖୁନ୍, ସିଧା ସିଆଡ଼େ ଗଲେ ମନ୍ଦିର ଅଛେ। ଆମେ ମେଲା ଆଡ଼େ ଯାଉଁ। ଫାର୍ଷ୍ଟ ଏଟା ଆମେ ଆଇସ୍କ୍ରିମ ଟ୍ରାଏ କର୍ମା। ଏଟା ବାଇ ୱାନ୍ ଗେଟ୍ ୱାନ୍, ମାନେ ଗୁଟେ ଆଇସ୍କ୍ରିମ କିନଲେ ଗୁଟେ ଫ୍ରି। ଏଟା ଗୁଟେ କିନଲେ ଗୁଟେ ଫ୍ରି ଦେଲେ। ଫାର୍ଷ୍ଟ ଆଇସ୍କ୍ରିମ ଖାଇବାର ଷ୍ଟାର୍ଟ କରୁଛୁ ଏଟା ଆଇସ୍କ୍ରିମରୁ। ମୋର୍ ଭାଇ ପୁରା ଖୁସ୍ ହେଇଯାଇଛେ ଆଇସ୍କ୍ରିମ ପାଇକିରି। ଏଟା ଦେଖୁନ୍ ସ୍ମୋକ୍ ବିସ୍କିଟ। ଆପଣମାନେ ଏଟା ସ୍ମୋକ୍ ବିସ୍କିଟ ବି ଏଠି ଖାଇପାରବେ। ଏ ଦେଖୁନ୍ ବେଲୁନ ସୁଟ୍, କେତେ ସାରା ବନ୍ଧୁକ ଅଛେ ଦେଖୁନ୍। ଏଟା ରହେଲା ବେଲୁନ, ଏଠି ସୁଟ୍ କରିପାରବେ। ଦେଖୁନ୍ ଆକାଶ ଦୁଲି ଏଇଟା ଚାଲଲାନ ଏଖେନ୍। ବହୁତ ସାରା ମାନେ ଦୁଲି ଆଇଛେ ଏଠି, ବହୁତ ସାରା ଏନ୍ଜୟ କରିପାରବେ। ଆପଣମାନେ ଆସୁନ୍ ଥରେ ଦେଖିକି ଦେଖୁନ୍, ଇଆଡ଼େ ବସବେ, କେତେ ମଜା ଲାଗବା ଥରେ, ପଇସା ପୁରା ଉଠିଯିବା। ଦୁଲି ଦେଖୁନ୍, ମୁଇଁ ଥରେ ଏଠି ବସିଥିଲି, ଯେନ୍ଟା କି ପୁରା ଛାତି ଥରେ ଦୁଇଶହ, ମାନେ ପୁରା କଲଜା ହଲିଗଲା ବାଗିର୍ ଲାଗ୍ସି। ଉପରକେ ଚଢ଼ଲେ ତ କିଛି ନି, ଉତରଲା ବେଲେ ଏନ୍ତା ଲାଗ୍ସି ଯେ ମାନେ ପୁରା ଏଖେନ କେଚଡ଼ି ହେଇକିରି ପଡ଼ବି ବାଗିର୍, ପୁରା କଚାଡ଼ି ହେଇକିରି ପଡ଼ବି ବାଗିର୍ ଲାଗ୍ସି। ଛେନାପୋଡ଼, ଏଠି ଛେନାପୋଡ଼ ବି ମିଲଛେ ଦେଖୁଛନ୍ ଯାତ୍ରାରେ। ଏଟା ଛେନାପୋଡ଼ ଖାଉଛୁ। ବଢ଼ିଆ ଲାଗୁଛେ, ପୁରା ମସ୍ତ। ଏକ ନମ୍ବର ଛେନାପୋଡ଼। ଇ ଦୁଲା ସବୁ ଦେଖିକିରି ଆସିଲୁ, ଖାଲି ଖାଇବାର ଆଡ଼େ ଆପଣମାନଙ୍କୁ ଦେଖେମୁ। କେତେ ଖାଇବାର ମିଲସି ଯେ ଖାଇବାର ଜିନିଷ ଦେଖି ଆସୁ। ଗୁପଚୁପ ଅଛେ। ଇଆଡ଼େ ଦେଖୁନ୍, ଚାଉମିନ, ମଞ୍ଚୁରିଆନ ଧରିକିରି ଗୁପଚୁପ। ଏଠି ଖାଲି ଫାଷ୍ଟ ଫୁଡଟା ଦେଖୁଛୁ। ପେଟ୍ ପୁରା ଖାଇ ପାରବେ, ଆସଲେ ଯେନ୍ଟା ମନ୍ ଲାଗବା ହେଟା ଖାଇ ପାରବେ। ଏଠି ସବୁ ପ୍ରକାର ମିଲୁଛେ। କିନ୍ତୁ ଗୁଟେ କଥା, ବେଶୀ ନି ଖାଇବ, ଛେରା ଦରକାର। ବେଶୀ ନି ଖାଇବ, ସତ୍ କଥା, ପେଟ୍ ଗଡ଼ବଡ଼ ହେଲେ ଆଉ ଦୌଡ଼ବାର୍ ଲାଗି ଫେର୍ ଜାଗା ନି ନ। କିଏ ଜାଣେ, ସବୁଆଡ଼େ ଲୋକ୍ ବାକ୍। ଲାଇନ୍‌ରେ ବି ପୁରା ଖାଇବାର ଦେଖୁନ୍, ସବୁ ଲାଇନ୍‌ରେ ଖାଇବାର ଅଛି। ଏଟା ପୁରା ଖାଇବାର ଗୁଟେ ମାନେ ଅଛି ପୁରା। ଦେଖୁନ୍, ସବୁଆଡ଼େ ଖାଇବାର ଅଛି। ଯେତେ ଖାଇ ପାରବେ ଏଠି ଖାଇବେ, ଯେତେ ଖାଇ ପାରବେ ଖାଇବେ, ସବୁ ପଇସା ନେବେ, ଫ୍ରିରେ କିଛି ନି, ସବୁ ପଇସା ଦେଇ ଦେଇ ଖାଇବେ। କେତେଟା ଲେଖା ଖାଇ ପାରବେ ଜଣକା ଯେ ଦେଖୁନ୍, ବଡ଼ ବଡ଼ ଅଛି। ଗଜା ଚନା ଫେର୍ ମିଲୁଛେ। ଆମର ତ ଦେଖିକିରି ନା ପେଟ୍ ପୁରିଗଲା, ଖାଇମୁ କାଣା ଆଉ। ଦେଖି ଦେଖି ପେଟ୍ ପୁରିଗଲା, ଖାଇବାର ଏତ୍କିରେ ନା ପେଟ୍ ହେଇଗଲା, ଆଉ ବେଶୀ ଖାଇଲେ ବାନ୍ତି ହେବା। ଆଉ ଗୁଟେ କଥା, କନଫ୍ୟୁଜ ହେଇଗଲୁ ନା କାଣା ଖାଇମୁ ଯେ। ଆଉ ଯେତ୍କି ସାରା ଦେଖିକିରି ବି ଭାବି ନି ପାରବୁ କେନ୍ଟା ଖାଇମୁ ଯେ। ପଇସା ଟିକେ କମ୍ ଅଛେ ନା, ଯେନ୍ଟା ହେଲେ ଗୁଟେ ଖାଇକି ଲାଗ୍ବା। ଗୁଟେ ଖାଇଦେଲେ ଆଉ ଫେର୍ ଖାଇନି, ହେଥିଲାଗି ସବୁଟା ଦେଖିବ କହୁଛେ, ମନ୍ ଶାନ୍ତି ହେଇଗଲେ ଲାଷ୍ଟରେ ଗୁଟେ କାଣା ଝାଲ ମୁଢ଼ି ମୁଢା ଖାଇଦମୁ ଆଉ। ଲୁହା ସାମଗ୍ରୀ ସବୁ ମିଲେ। ଯେନ୍ ଯେନ୍ ମାନେ ନୂଆ ବିହା ବୁହି ହେଇଛ, ଯେନ୍ ମାନେ ନୂଆ ବିହା ବୁହି ହେଇଛ, କାହାର ଘରର ସାମାନ୍ୟ କରେ, ଟଙ୍କା ଚଟୁ ଗିନା ରୁ ଧରିକିରି ଇତ୍ୟାଦି ଇତ୍ୟାଦି ସବୁ କିଛି ମିଲେ ଦେଖୁନ୍। ଆଉ ବଢ଼େଇ ମାନେ ବି ଦେଖୁନ୍, ଏତେ କରତ ଫରତ ରୁ ଧରିକିରି ବାରେଶ ବୁଡ଼ିଆ ରୁ ଧରିକିରି ସବୁ ମିଲଛେ। ଯାଣା ଖୁଜବେ ହେଟା ମିଲବା। ବୁଡ଼ିଆ ରୁ ଧରିକିରି ଟାଙ୍ଗିଆ ତକ୍, ଟାଙ୍ଗିଆ ରୁ ଧରିକିରି କଟରି ତକ୍, କଟରି ରୁ ଧରିକିରି ଚୁପେନ୍ ତକ୍ ସବୁ ମିଲବା ଏଠି। ଖାଲି ଘିନି ପାରଲେ ହେଲା, ଘିନି ଘିନି ପାରଲେ। ଆରେ ବଢିଆ ବଢିଆ ମୂର୍ତ୍ତି ବି ଅଛି। ଆଉ ଦେଖୁନ୍, ମୂର୍ତ୍ତି ଦେଖୁନ୍, କେତେ ବଢିଆ ବଢିଆ ମୂର୍ତ୍ତି ଅଛେ। ଛୋଟରୁ ବଡ କର୍ମରେ ସଜା ହେଇଛେ। କଇଁଛରୁ ଧରିକି, ଠେକୁଆରୁ ଧରିକି, କୁକୁରରୁ ଧରିକି ସବୁ ପ୍ରକାର ଏଠି ଟେଡି ଅଛେ। ମିଠା ଦୋକାନ ଦେଖୁନ୍, ପୁରା ମିଠାରେ ମିଠା, ପୁରା ମିଠାରେ ମିଠା ଫୁଲ୍ ହେଇଯାଇଛେ ଦେଖୁନ୍। ମିଠା ଖାଇକେ ପୁରା ମୁହଁ ବି ସିଠା ହେଇଯିବା। ଦେଖିକିରି ପେଟ୍ ପୁରିଗଲା। ନା, ମିଠା ଖାଇକି ପୁରା ମୁହଁ ବି ସିଠା ହେଇଯିବା। ଇ ଫାଲେ ବି ଦେଖୁନ୍, ବଡ ବଡ ମିଠାରୁ ଧରିକିରି ସବୁ ପ୍ରକାର ମିଠା ଅଛି ଏଠି, ଛୋଟିଆ ତ ଖାଇକିରି ଯଦି ପେଟ୍ ଖରାପ ହେଇଗଲା, ଲେମ୍ବୁ ପାନି ବି ମିଲୁଛେ। ଲେମ୍ବୁ ପାନି ପିଇଦେବେ, ପୁରା ଏକ ନମ୍ବର, ପେଟ୍ ପୁରା ଠିକ୍ ହେଇଯିବା। ଦେଖୁନ୍, ଏଟା ଆଚାର, ସବୁ ପ୍ରକାର ଅଛି, ଲେମ୍ବୁରୁ ଧରିକି ତେନ୍ତୁଳି ଧରିକିରି ମାନେ କୁନ୍ଦ୍ରୁ ଆଚାର ତକ୍ ବି ସବୁ ମିଲିପାରେ ଏଠି, ମାନେ ସବୁ ପ୍ରକାର ଆଚାର। ପଣସ ଆଚାର ବି ମିଲୁଛେ ଦେଖୁନ୍। ରାଜସ୍ଥାନୀ ଆଚାର। ରାଜସ୍ଥାନୀ। ଆଉ ଦେଖି ପାରୁଥିବ, ଦାଦା ଲାଗି ଏଖେନ୍ ଚଷମା ଦେଖୁଛନ୍, ଏଟା ଦେଖ। हाँ। कोई चीज के डर। ହିରୋ ଲେଖେ ଦିଶୁଛେ କି ନି ଦେଖି କହିବ। ସନ୍ଧ୍ୟା ହେଇଗଲାନ, ଫାଇନାଲି ସନ୍ଧ୍ୟା ହେଇଗଲାନ। ଏଖେନ୍ ଦେଖୁନ୍, ସବୁ ଲାଇଟ୍ ମାନେ ପୁରା ଜଲେଇ ଦେଲେନ, ପ୍ରାୟ ଲାଇଟ୍ ଜଲି ଗଲାନ। ଆଉ ଆକାଶ ଯଦି ଦେଖୁନ୍ ଆମର କେତେ ସୁନ୍ଦର ଦିଶୁଛେ, ଏଖେନ୍ ପୁରା ସନ୍ଧ୍ୟା ହେଇଗଲା, ଲାଇଟ୍ ଜଲୁଛେ, କେତେ ସୁନ୍ଦର ଦିଶୁଛେ। ଆଉ ଇଆଡ଼େ ବି ଦେଖୁନ୍, ପ୍ରାୟ ଲାଇଟ୍ ଜଲି ଗଲାନ। ଆଉ ମସ୍ତ ଲାଗ୍ସି, ଏବେ ଜୋର ଭିଡ ହେବେ। ଆଉ ସନ୍ଧ୍ୟା ଟାଇମରେ ଆପଣ ମାନେ ଯଦି ଆସବେ, ଦେଖବାକେ ବହୁତ ମଜା ଲାଗ୍ସି, ବହୁତ ଭିଡ ହେବା ଏଖେନ୍ ଦେଖୁନ୍। ଆଉ ଏଖେନ୍ ଦୁଲି କେନ୍ତା ଦିଶୁଛେ ଦେଖୁନ୍, ଆଉ ଘୁମବା ବେଲେ ତ ଆଉ ମସ୍ତ ଲାଗ୍ବା। ଏଟା ପ୍ରାୟ ଲାଇଟ୍ ଜଲି ଗଲାନ, ସିଆଡ଼େ ବି ଜଲି ଗଲାନ ଲାଇଟ୍। ଏଟା ଷ୍ଟାର୍ଟ ନି ହୁଏ, ଜଲେବେ ଏଖେନ୍ ଆଉ ଟିକେ ହେଲେ। ଦେଖୁନ୍ କେତେ ମସ୍ତ ଲାଗୁଛେ। ଆଉ ଫାଇନାଲି ଏଖେନ୍ ଆମେ ବାହାରଲୁ ଏଟାକ, ବହୁତ ସାରା ଇଆଡ଼େ ଏନ୍ଜୟ କଲୁ। ଏଖେନ୍ ଯାଉଛୁ ମନ୍ଦିର ଆଡ଼େ ଟିକେ ଯିମୁ, କେନ୍ତା ଜାଗର ଜାଳୁଛନ୍, କେତେ ଭକ୍ତ ମାନେ ଆସିଛନ୍ ସେ ମନ୍ଦିର ଆଡ଼େ ଦେଖମା ଏଖେନ୍ ଯାଉଁ। ଫାଇନାଲି ଏଖେନ୍ ବାହାରି ଯାଉଛୁ ଏଟାକୁ ଆମେ। ଦେଖୁଁ ତ ଏଠୁ କେତେ ମସ୍ତ ଦିଶୁଛେ ଲାଇଟ୍ ଜଲଲା ବେଲେ ଏଖେନ୍। ଆଉ ହେଲିକପ୍ଟର ତ ଉଡୁଛେ, ଦେଖୁଛନ୍ ଏଟା। ଫାଇନାଲି ସନ୍ଧ୍ୟା ହେଇଗଲା, ଦେଖୁନ୍, ଏଖେନ୍ ବହୁତ ସାରା ଭିଡ ହେଇଗଲାନ ଏଟାକ, ଧୀରେ ଧୀରେ ଭିଡ ପୁରା ବଢି ଚାଲିଛେ। ଏଟା ଗେଟଟା ଦେଖୁନ୍ ସିଆଣୁ। ଭିଡ ହେଇ ଆସଲାନ ଏଟାକ ପୁରା। ଏଟା ଦେଖୁନ୍, ଏଟା ବେଦବ୍ୟାସରେ ଯିବାର ରାସ୍ତା। ଆଉ ଭକ୍ତମାନେ ବହୁତ ଆସୁଛନ୍, ଏଟାକ ବହୁତ ଭିଡ ହେଇ ବସଲାନ। ଏଟା ଆମେ ଏଖେନ୍ ମନ୍ଦିର ଆଡ଼େ ଯିମା, ମନ୍ଦିର ଆଡ଼େ ଦେଖମା କେନ୍ତା ଚାଲିଛେ ସିଆଡ଼େ ଜାଗର ଜଳାଜଳି। ଏଟା ନନ୍ଦୀଘାଟ ଏବଂ ମନ୍ଦିରକୁ ରାସ୍ତା। ଏ ବାଟେ ବି ଗଲେ ମନ୍ଦିର ଯିବେ। ଆମେ ସିଧା ଯିମା ମନ୍ଦିର ଆଡ଼େ। ଏଟା ସେବା ବିଭାଗ, ନିୟନ୍ତ୍ରଣ କକ୍ଷ, ସେବା, ସମୀର ପ୍ରତିରକ୍ଷା ବାହିନୀ, ସବୁ ସେବା ଏଠି ଆଭେଲେବଲ ଅଛି। ମେଡିକାଲରୁ ଧରିକିରି ମାନେ ବହୁତ କିଛି, ସବୁ କିଛି ଏଠି ଅଛି। ଆଉ ଏଇଟା ଗୋଟେ କାଣା ଆସିଲା, ଦୁଆ ହିରୋ। ଯୋଉ ମହାଶିବରାତ୍ରି, ଆଉ ବି ଜାଣିଥିବେ ଆଜି ହଉଛେ ଓମେନ୍ସ ଡେ। ଓମେନ୍ସ ଡେ ଲାଗି କେନ୍ତାଟେ ବନା ହେଇଛେ ଦେଖୁନ୍। ଗତିଶୀଳ ଓଡ଼ିଶା ଶକ୍ତି। ଏଟା ମନ୍ଦିର ଆଡ଼େ ଯାଉଛୁ ଆମେ। ଦେଖୁନ୍, ଭିଡ ଦେଖୁନ୍। ମନ୍ଦିର ପାଖଟା ଦେଖୁନ୍, ଭିଡ ନିହେ ହୁଏ, ଏବେ ଧୀରେ ଧୀରେ ଭିଡ ହେଇ ଚାଲି ଆସୁଛେ। ଜାଗର ଲାଗି ଏଖେନ୍ ବହୁତ ସାରା ମାନେ ଏଖେନ୍ ଷ୍ଟାର୍ଟ ନୁହେଁ ହୁଏ, ଲେକିନ୍ ବହୁତ ଯେଉଁମାନେ ବି ଆସବେ ଏଠି ପୂଜା ସାମଗ୍ରୀ ଏଠୁ କିଣିବେ, ମାନେ ଦୁହି ସାଇଡରେ ପୂଜା ସାମଗ୍ରୀ ଦୁକାନ ଅଛେ। ବହୁତ ଭିଡ ହେସି, ଆପଣ ମାନେ ଆସଲେ ବହୁତ ଜଲଦି କରି ଆସବେ, ମାନେ ଜାଗର ଜାଲବା ଜାଗା ନି ମିଲେ ଏଠି। ସେଥିଲାଗି ବହୁତ ଦେଖି ପାରୁଥିବେ ଏଠି, ମାନେ ମନ୍ଦିରରେ ଭିଡ ଯୋଉ ଏଇଟା ପୁରା ତରା ତରା ଆଡେ କେନ୍ତା ଦୀପ ଜଲାଉଛନ୍ତି ଏଟାକ। ସବୁଆଡେ ପୁରା ଦୀପ ଲାଗି ପୁରା ଫୁଲ। ଦେଖୁନ୍, ଭିତରେ ଜାନି ନି ପାରନ୍, ହେ ଭିତରେ ଦୀପ ଜଲାଉଥିବେ ବୋଲି ଜାନି ପାରବେ କେଁ? ଗଛ ପତର ଅଛି ହେଠି ଭିତରେ, ଆଉ ହେନେ ବି ଦୀପ ଜଲାଉଛନ୍। ନା, ଭଗବାନ କେ ଆପଣ ମାନେ ଯେନ୍ ବି ଡାକବେ, ଭଗବାନ ଶୁନବେ। ଏଇଟା ଦେଖୁଥିବେ, ବାଟେ ଗଲେ ପୁରା ସରସ୍ୱତୀ କୁଣ୍ଡ ଯେନ୍ ଅଛି ଆମର ଆଗକେ। ବସବାର୍ ଲାଗି କେତେ ଲଗେ, ବସଲେ ନ ତଲ ଆଡେ ଦେଖୁନ୍ ଏଇଟା। ଇଆଡେ ତ ଦେଖୁନ୍ କେତେ ଭିଡ ହେଇଗଲାନ ଇଆଡେ। ମାନେ ଦୀପ ଜଳବାର୍ ଲାଗି କେତେ ଭିଡ ଦେଖୁଥିବେ ଇଆଡେ। ଦେଖୁଥିବ ପୁରା ରାଡ ସାଇଡ୍ ସାଇଡ୍। ଦେଖୁଥିବେ ପୁରା ସାଇଡ୍ ସାଇଡ୍ ପୁରା ଦୀପ ଜଳବାର୍ ଲାଗି ବସି ସାରିଲେନ। ଆଉ ଟିକେ ଲେଟ୍ ହେଲେ ତ ଆଉ ଜାଗା ବି ନି ମିଲେ ବସବାର୍ ଲାଗି। ଏଇଟା ସିଧା ମନ୍ଦିର ଆଡେ। ଇଆଡେ ଦେଖୁଥିବେ ସରସ୍ୱତୀ କୁଣ୍ଡ କେ ଯିବାର୍ ଲାଗି ଯେନ୍ ରାସ୍ତା ଅଛି, ରାସ୍ତାର ଦୁହି ସାଇଡ୍ ରେ ପୁରା ଭକ୍ତ ମାନେ ବସି, ସେ ତଲ ଆଡେ ବି ଦେଖୁନ୍ କେତେ ବସିଛନ୍। ସେ ଆଡେ ବି ସେ ସାଇଡ୍ ଟା ଦେଖେଇଦେ। ଇଆଡେ ଦେଖୁଥିବେ ନଦୀ ଆଡେ ଏଖେନ୍ ଯୋଉଟା ନଦୀ ତଟରେ କେତେ ଭିଡ ଦେଖୁନ୍। ନଦୀ ତଟରେ କେତେ ଭିଡ, ନଦୀ ଭିତରେ ବି ମାନେ ଦୀପ ଜଳା ହଉଛେ ଦେଖୁନ୍ ବାଲିରେ ବସି। ଦେଖୁନ୍ ମାନେ ମନ୍ଦିର ଅଗଣାରେ କେତେ ସାରା ଭିଡ, ଦୀପ ଜାଲିଛନ୍ ଏଠୁ। ଏଇଟା ଆମେ ଫାର୍ଷ୍ଟ ଟାଇମ୍ ଆଇଛୁ। ଏଇଟା ଆମେ ଫାର୍ଷ୍ଟ ଟାଇମ୍ ଆଇଛୁ ଆଉ ବହୁତ ମଜା ଲାଗୁଛେ। ଆଉ ଭିଡ ଦେଖିକି ଫାଇନାଲି ଦେଖୁନ୍ କେତେ ସାରା ଭକ୍ତ ଏଠି, କେତେ ଭିଡ ହେଇଛନ୍ତି। ସେଇଟା ପୁରା ଜୁମ୍ କରିକି ଟିକେ ଦେଖେଇଦେ। ଦେଖୁନ୍ ମନ୍ଦିରଟାକୁ। ଦେଖୁଥିବେ ଭକ୍ତମାନେ କେତେ ସାରା ସବୁଆଡେ ଦୀପ ଜଲେଇକିରି ବସିଛନ୍। ଏଇଟା ଆମର ସରସ୍ୱତୀ କୁଣ୍ଡ, ଯେନ୍ଟା କି ଏଠି ପାଣି କେବେ ଅଣ୍ଟେନି, ଶୁଖେନି ଏନାର ପାଣି କେବେ। ଦେଖୁଥିବେ ଚାରିଆଡେ କେନ୍ତା ଭକ୍ତମାନେ ବସିଛନ୍, ଦୀପ ଜଲେଇଛନ୍, ଜାଗର ଉଜାଗର ରହିକିରି। ଥକି ଗଲୁ ବୁଲି ବୁଲି, ଫାଇନାଲି ଆମେ ଚାଟ୍ ଖାଇ ଯାଇଛୁ। ଆଉ ଚାଟ୍ ବନେଇଛନ୍ ଚାଟ୍ ଭାଇ, ଯିଏ ଚାଟ୍ ବିକୁଛନ୍ ଆମର ଭାଇ। ଏଖେନ୍ ଚାଟ୍ ଖାଇ ସାରିଲେ ଆମେ ପଳେଇମୁ। ଚାଟ୍ ଖାଇମୁ ଏଖେନ୍, ଭାଇ ପୁରା ରେଡି ଚାଟ୍ ଖାଇବା ଲାଗି, ଚଷମା ପିନ୍ଧିକିରି ପିଲା ଖାଇବା। ଫାଇନାଲି ଏଟା ବୁଲି ବୁଲା କରି ଆମେ ଏଟା ବାହାରୁଛୁ ଘର ଯିବାର ଲାଗି। ଆଉ ବହୁତ ସାରା ଏନ୍ଜୟ କଲୁ, ମେଲା ଦେଖଲୁ, ଆଉ ମନ୍ଦିର ଆଡେ ବି ଦେଖିଲେ କେନ୍ତା ଦୀପ ଜଲେନୁ। ଆଉ ମୋର୍ ଭାଇ ଏଟାକ ତିନିଟା ପେନ୍ କିନିଛେ ଆଉ ଗୁଟେ ଇୟରବଡ କିନିଛେ ଦେଖୁନ୍। ଏଖେନ୍ ରାତି ହେଇଗଲାନ ଏଟା। ଏଖେନ୍ ଭିଡ ପୁରା ବଢି ଚାଲିଛେ ଧୀରେ ଧୀରେ କରି। ଦେଖୁନ୍ ସବୁଆଡେ ବହୁତ ସାରା ଭିଡ ହେଇଗଲାନ, ଲାଇଟ୍ ଫାଇଟ୍ ସବୁ ଜଲି ଗଲାନ ଏଖେନ୍। ବାହାରୁଛୁ ଏଖେନ୍ ଯିମୁ ପାର୍କିଂ ଜାଗାକେ, ଆମର ବାଇକ୍ ସାଙ୍ଗେ ପାର୍କ କରିଛୁ, ପାର୍କିଂ ରେ ଏଖେନ୍ ନେଇକିରି ଯିମୁ। ଆପଣମାନେ ଥରେ ଆସୁନ୍ ବେଦବ୍ୟାସ ମେଲା ଦେଖିକେ ମହାଶିବରାତ୍ରି ଦିନେ, କେତେ ମଜା ଲାଗ୍ବା ଦେଖିବେ, ଏନ୍ଜୟ କରିକିରି ଯିବେ, ଭଗବାନକେ ବି ଦୀପ ବି ଜଲେଇକିରି ଯିବେ, ପୁରା ଆତ୍ମତୃପ୍ତି ହେଇଯିବା। ଫାଇନାଲି ଏଇଟା ଆମେ ବୁଲି ବୁଲା କରି ବାହାରି ଗଲୁ ଏଟାକ, ମେଲା ବି ଦେଖଲୁ, ମନ୍ଦିର ବି ଗଲୁ, ବହୁତ ସାରା ଦେଖଲୁ, ଭକ୍ତମାନେ କେନ୍ତା ଉଜାଗର ରହିକିରି ଦୀପ ଜଲଉଛନ୍ ସିଆଡ଼େ। ଆପଣମାନେ ବି ଥରେ ଆସୁନ୍, ଏଇଟା ଆମର ଏଇ ମେଲାଟା ଆମର 17 ତାରିଖ ତ ପଡ଼ବା ଏଠି, ଆଉ ଆଖେ ପାଖେ ବି ଯେନ୍ ମାନେ ଅଛନ୍ ଆସୁନ୍ ଥରେ ଆଉ ମେଲା ଦେଖିକିରି ଯାଉନ୍ ଏନ୍ଜୟ କରିକରି। ବହୁତ ସାରା ମଜା ଲାଗୁଛେ, ଆପଣମାନେ ଆସୁନ୍ ଦେଖିକିରି ଯାଉନ୍। ଆଉ କେତେ ସାରା ଦୁଲି ପଡ଼ିଛେ, ବହୁତ ସାରା ମାନେ ବହୁତ ଜିନିଷ ଆଇଛେ ଏଠି, ଦେଖିବେ ଏଠି, ଆସୁନ୍ ଥରେ ଦେଖିକିରି ଯିବେ। ଆଉ ଆମେ ରାଇତ ହେଇଗଲାନ, ଏଖେନ୍ ଯାଉଛୁ ଆମେ, ଏଟା ପଲଉଛୁ ଏଟାକ। ଆଉ ବି ନୂଆ ନୂଆ ଜାଗାର ନୂଆ ନୂଆ ଜିନିଷ ଆନି ମାନେ ଦେଖେମୁ ଆପଣମାନଙ୍କୁ ଏଇ ଚ୍ୟାନେଲରେ। ଯେନ୍ ମାନେ ଲାଇକ୍ ସବସ୍କ୍ରାଇବ୍ କରିନି କରିଦିଅନ୍, ତା କମେଣ୍ଟ ମାଧ୍ୟମରେ ଜଣାଇବେ ମେଲାଟା କେନ୍ତା ଲାଗଲା ଆପଣମାନକେ। ଆଉ ଏଖେନ୍ ଆମେ ପଲଉଛୁ, ଆପଣମାନେ ଖୁସିରେ ଥାଉନ୍। ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ ବଜରଙ୍ଗବାଲି, ଖୁସିରେ ଥାଉ ସମସ୍ତେ।